ଆମେ ରିଏଡମିସନ୍‌ର ଫିସ୍ କେନ୍ତା କରି ବନ୍ଦ ହେବା ଆର୍ ଇ ପ୍ରୋସେସଟା ଇଲିଗାଲ ଏ, ତାର୍ ଲାଗି ଆୱେରନେସ୍ କରୁଛୁଁ। କିନ୍ତୁ ଆଉ ଗୁଟେ କଥା ମୁଇଁ ଆଜି ଆପଣଙ୍କୁ କହେମି, ଇଟା ଖାଲି ଇଲିଗାଲ ନୁହେଁ ସେ, ଇଟା ଗୁଟେ ପ୍ରକାରର ସ୍କାମ୍ ବି ଏ। କେନ୍ତା କରି, ଯଦି ଆପଣଙ୍କର ମ୍ୟାଥମେଟିକ୍ସ ଷ୍ଟ୍ରଙ୍ଗ ଅଛେ ବେଲେ ଆପଣ ଇ ଭିଡ଼ିଓ ଶୁନଲା ପରେ ଜାନିଯିବେ ଆର୍ ମତାମତ ଦେବେ। ଦେଖୁନ୍, ସପୋଜ ମୁଇଁ ଗୁଟେ ସ୍କୁଲକେ ଗଲି, ସେନ ମୁଇଁ ଜାନବାକେ ଚାହିଁମି ମନ୍ଥଲି ଫିସ୍ କେତେ ଏ। ମୋର୍ ବଜେଟ୍‌ରେ ଥିବା ବେଲେ ମୋର୍ ଛୁଆକେ ମୁଇଁ ସେନୁ ପଢ଼ାମି। ଧରି ପକ ସେମାନେ କହେଲେ ଯେ ମୋର୍ ମନ୍ଥଲି ଫିସ୍ 500 ଟଙ୍କା ଏ। ଏକ୍ଜାମ୍ପଲ୍ ଏଇଟା, ଧରି ପକ ସେ କହେଲେ 500 ଟଙ୍କା ଏ। ମତେ ଲାଗଲା, ହଁ ଭାଇ, ମୋର୍ ବଜେଟ୍‌ରେ ଆସୁଛେ 500 ଟଙ୍କା, ଦେଇଦେମା ଫିସ୍, ମୋର୍ ଛୁଆକେ ଏନୁ ମୁଇଁ ପଢ଼େଇମି। ମୁଇଁ ଆଡ଼ମିସନ୍ କରାଲି, ସେନୁ ଗୁଟେ ପର୍ଟିକୁଲାର ଯାହା ବି ଆଡ଼ମିସନ୍ ଫିସ୍ ସେ ନଉଛନ୍ ଷ୍ଟାର୍ଟିଂରେ, ପହେଲା ଧର ମୋର୍ନୁ 10,000 ନେଲେ, ଚାଲ ହେଟା ମୁଇଁ ଝେରିଦେମି, ଆଡ଼ମିସନ୍ କରାଲି ଭାଇ ସ୍କୁଲରେ, 1 କ୍ଲାସ୍‌ରୁ 10 କ୍ଲାସ୍ ତକ୍। 500 ଟଙ୍କା ମୁଇଁ ଦେଇପାରମି। ବର୍ଷକୁ ଯଦି କିଛି ବଢ଼ବା 20-50 ବେଲେ ସେଟା ଠିକ୍ ହେ, ସେଟା ତ ଗଭର୍ନମେଣ୍ଟ ଆପ୍ରୁଭ୍ କରବା କି ବଢ଼ବାର କଥା କି ନା ବଢ଼ବାର କଥା। ମୁଇଁ ମୋର୍ ବଜେଟ୍ ଦେଖିକରି ସେନୁ ଆଡ଼ମିସନ୍ ଦେଇଦେମି। କିନ୍ତୁ ଇମାନେ ଆର ବର୍ଷ ମତେ କହେବେ, ବର୍ଷେ ହେଲା ପରେ, କି ସ୍କୁଲରେ ନେକ୍ସଟ କ୍ଲାସ୍‌ରେ ଫେର୍ ଆଡ଼ମିସନ୍ କର। ଆର୍ ତାର୍ ବଦଳରେ ମାନେ ତ ମୋର୍ ବର୍ଷକୁ କେତେ ଲାଗଲା 500 ହିସାବରେ 6000। ଇମାନେ କହେବେ ଯେ ମତେ ଆଉ 6000 ଟଙ୍କା ଦିଅ ରିଆଡ଼ମିସନ୍‌ର, ଏଭ୍ରି ଇୟର୍ ଧର ଦେବେ। ବେଲେ ଆକ୍ଚୁଆଲିରେ ମୋର୍ ଫିସ୍ 500 ଟଙ୍କା ନୁହେଁ, ସେମାନେ ମତେ ଭକୁଆ ବନେଇକରି ଆଡ଼ମିସନ୍ କରେଇଦେଲେ ମୋର୍ ଛୁଆର। ଆର୍ ଇହାଦେ ଏଭ୍ରି ଇୟର୍ ମୋର୍ନୁ 6000 ଟଙ୍କା ରିଆଡ଼ମିସନ୍ ଫିସ୍ ଚାର୍ଜ କରୁଛନ୍। ତାର୍ ମାନେ ମୋର୍ ଛୁଆର ଆକ୍ଚୁଆଲ୍ ଫିସ୍ କେତେ ହେଲା? ମୋର୍ ଛୁଆର ଆକ୍ଚୁଆଲ୍ ଫିସ୍ ହେଇଗଲା ପର୍ ମନ୍ଥ 1000 ରୁପିଜ୍। ଆର୍ ଇମାନେ ମତେ ଭକୁଆ ବନେଇକରି ଆଡ଼ମିସନ୍ କରେଇ ପକାଲେ। ମୁଇଁ ଭାବଲି 500 ଟଙ୍କା ମୁଇଁ ଦେଇପାରମି, ଆର୍ ମୁଇଁ ଆଡ଼ମିସନ୍ କରେଇ ପକାଲି। ପଛେ ଏକା ମୁଇଁ ଜାଣିପାରିଲି ଯେ ନାଇଁ, ଆକ୍ଚୁଆଲିରେ ମୋର୍ ଛୁଆର ଫିସ୍ ତ 1000, କାଏଁଯେ କି ଇମାନେ ରିଆଡ଼ମିସନ୍ ନାଁରେ ମତେ ଭକୁଆ ବନଉଛନ୍। ଆର୍ ତାପରେ ତ ହେନ୍ ତେନ୍ ଚାର୍ଜେସ୍ ଛାଡ଼ି ଦିଅ, ତୁମର ଖାତା ବହି ଘିନ ତାଙ୍କରନୁ ହିଁ, ଜୁତା, ତୁମର କାଣା କହେସନ୍ ଯେ ସ୍କୁଲ ଡ୍ରେସ୍, ଫୁଲ୍ ଡ୍ରେସ୍, ବେଲ୍ଟ ବେଲ୍ଟ, ସେ ସବୁ ତ ଅଛେ ହିଁ ଅଛେ। ଇଟା କେତେଟା ଠିକ୍ ହେ? ଆମର୍ ଜନପ୍ରତିନିଧିମାନେ ଏ ବିଷୟରେ କେତେ ଆବାଜ ଉଠଉଛନ୍? ଆମର୍ ଇଏ ବିଧାନସଭାରେ ଏ ବିଷୟରେ କିଏ ଆବାଜ ଉଠଉଛେ? ଆମେ ଇମାନଙ୍କୁ ଇଲେକ୍ସନରେ ଜିତଉଛୁଁ କାଏଁଥିର୍ ଲାଗି? କି ଆମର୍ ଲୋକାଲ୍ ରିଅଲ୍ ମୁଦ୍ଦା ମାନଙ୍କରନୁ ଗାୟବ ରହି ବୋଲି ଜିତଉଛୁଁ କାଏଁ? ତ ଇମାନେ ଯଦି ସଲ୍ଭ ନାଇଁ କରାବେ ବୋଲେ କିଏ କରାବା? ହାଲାକି ମୋର୍ ପାଖେ ଗୁଟେ ପ୍ଲାନ୍ ଅଛେ, ଯେନ୍ ହିସାବରେ ଆମେ ଟିକେ ସଲ୍ଭ କରାମା। ଜନତା ନିଜର୍ ହାତେ ଦାୟିତ୍ୱ ନେଇକରି କରାବାକେ ପଡ଼ବା, ଯେହେତୁ ଆମର୍ ଶୁନବାର୍ ଲାଗି କେହି ନାଇନ। ମୁଇଁ ଠିକ୍ ହିସାବ ବତାଲି କି ନା ବତାଲି, କମେଣ୍ଟରେ ଜନାବେ।